ହାଇ ସାଙ୍ଗମାନେ, ତ ଆଜି ଆମେ ବୁଲି ଯିମା ମୀନା ବଜାର। ଆମର୍ ଇନକେ ଯେନ୍ ଆସିଛେ ମୀନା ବଜାର, ଆଜି ବୁଲି ଯିମା। ତ ଇନକେ ବହୁତ ବଡ଼ ମୀନା ବଜାର ଗୁଟେ ଆଇଛେ, 50 ବରଷ ପୁରଲା ଲକ୍ଷ୍ମୀ ପୂଜାକେ। ତ ଏଥର ବହୁତ ସୁନ୍ଦର ମୀନା ବଜାର, ବହୁତ ବଡ଼ ମୀନା ବଜାରଟେ ଆନିଛନ୍। ଆଉ ଦେଖୁନ୍, ଇଟା ଇନର୍ କାଠର ଦୁକାନଟେ, ଯେନ୍ଟା କି ଦେଖିଲେ ବହୁତ ସୁନ୍ଦର ଦିଶୁଥିଲା, ଆଖି ଝଲସି ଯାଉଥିଲା ପୁରା। ଆଉ ଇନୁ ଖସରିବାର୍ ଲାଗି ମନ୍ ହିଁ ନି କରୁଥେ, ଏତେ ସୁନ୍ଦର ସୁନ୍ଦର ଜିନିଷ୍ ଥିଲା। ତ ନୂଆ ନୂଆ ଭେରାଇଟିର ବି ଜିନିଷ୍ ମାନେ ବି ଥିଲା ଇନ, ଯେନ୍ଟା କି ମୁଇଁ ନି ଦେଖିଥି କେଭେ, ହେନ୍ତା ଜିନିଷ୍ ବି କେତେଟା ଥିଲା। ତାପରେ ଦେଖୁନ୍, ଇଟା ଫୁଲ୍ ଦୁକାନ, ଯେନ୍ଟା କି ଫୁଲଦାନୀ ଦୁକାନ, ଇଟା ବି ବହୁତ, ଫୁଲ୍ ଗମଲା ଦୁକାନ, ଇଟା ବି ବହୁତ ସୁନ୍ଦର ଥିଲା ଆଉ ବହୁତ ସୁନ୍ଦର ଦିଶୁଥିଲା। ତାପରେ ଆମେ ଇନ ଖାଇଦେଲୁ ମିର୍ଚା ପକୋଡ଼ା। ତ ମୀନା ବଜାର ଦେଖିଗଲେ ମିର୍ଚା ପକୋଡ଼ା, କୋବି ପକୋଡ଼ା ନି ଖାଇଲେ ତ ବିଲକୁଲ ବି ଭଲ୍ ଏକା ନି ଲାଗେ। ତ ଆମେ ହେନ ବାଧ୍ୟ ଖାଏସୁଁ। ତାପରେ ଦେଖୁନ୍, ଇଟା ଫୁଡ୍ ଷ୍ଟଲ୍ ଲାଗିଛେ ଇନ, ବହୁତ ସୁନ୍ଦର ସୁନ୍ଦର ଖାନା, ବହୁତ ଟେଷ୍ଟି ଟେଷ୍ଟି ସୁନ୍ଦର ସୁନ୍ଦର ଖାନା ମିଲୁଛେ। ଆଉ ଆମେ ଇନ ଖାଇଲୁ ଚାଉମିନ୍, ଆଉ ଚାଉମିନ୍ ସାଙ୍ଗେ ସାଙ୍ଗେ ଦୋସା ବି ଖାଇଲୁ। ତ ଦେଖୁନ୍, ଚାଉମିନ୍ ବି ବହୁତ ବଢ଼ିଆ ଲାଗୁଛେ। ଇନ କର୍ନ ଚାଟ୍, ଚାଉମିନ୍, ମଞ୍ଚୁରିଆନ୍, ଦୋସା ସବୁ ମିଲୁଛେ, ଚାଟ୍ ସବୁ ମିଲୁଛେ। ଯେ ଯେ ଆଇଲେ ଇନ ଖାଇବେ, ବହୁତ ବଢ଼ିଆ ଲାଗୁଥିଲା ବି, ଟେଷ୍ଟି ବହୁତ ଲାଗୁଥିଲା। ଆଉ ଦେଖୁନ୍, ଇଟା ଆମେ ଖାଉଛୁ ଇନ ଦୋସା, ତାପରେ ମୁଇଁ ଖାଉଛେଁ ଚାଉମିନ୍। ତ ମତେ ତ ଚାଉମିନ୍ ବହୁତ ଭଲ୍ ଲାଗ୍ସି, ମତେ ଚାଉମିନ୍ ହିଁ ମୁଇଁ ଯେନ୍କେ ଗଲେ ବି ଖାଏସିଁ ପହେଲା। ତ ଦେଖୁନ୍, ମୁଇଁ ଖାଉଛେଁ ଚାଉମିନ୍, ବାବୁକେ ବି ଟିକେ ଖୁଏଇ ଦଉଛେଁ ଚାଉମିନ୍। ଆଉ ବହୁତ ଟେଷ୍ଟି ଟେଷ୍ଟି ଖାନା ଆସିଛେ, ଆଉ ଆପଣମାନେ ଆଇଲେ ବି ଖାଇବେ ଇନ। ତ ଦେଖୁନ୍, ବାବୁ ବି ଖାଇ ଦଉଛେ ଚାଉମିନ୍। ତାପରେ ଲାଷ୍ଟରେ ଆମେ ଇଟା ଖାଇଦେଲୁ ଟିକେ ମସଲା ପାପଡ଼, ଆଉ ମସଲା ପାପଡ଼ ବି ବହୁତ ଟେଷ୍ଟି ଥିଲା। ତ ଆପଣମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା, ଲାଇକ୍ କରବାଟା, କମେଣ୍ଟ କରବାଟା ନି ଭୁଲବେ, ଆଉ ଫଲୋ ବି କରିଦେବେ ପ୍ଲିଜ୍। ମୋର୍ ଚ୍ୟାନେଲ୍କେ ସେୟାର ବି କରବେ। ତ ମୁଇଁ ଆଉ ଗୁଟେ ଭିଡ଼ିଓ ନେଇକରି ଆପଣମାନଙ୍କର ଲାଗି।